ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ମୁଇଁ ଦେଖୁନ୍ କେନ୍ ଜାଗାରେ ଅଛେଁ। ମୁଇଁ ଗୁଟେ ଖେତ୍ ନେ ଅଛେଁ। ଇନେ ଧାନ୍ ହେଇଛେ, ଧାନ୍ ପାଚିଛେ। ଆଉ ମୁଇଁ ଆସିଥିଲି ମୋର୍ ମା ଘରକେ। ଆଉ ଇଟା ଆମର୍ ବାଏର୍ ଭିତରର୍ ଜମି ଏ। ଆଉ ଇଟା ଅଧା ଦାଏଲା ହେଇଛେ, ଅଧା ନିଆ। ମୁଇଁ ଧାନ୍ ଛିଡ଼ଉଛେଁ ଇଟା ଗୁଟେ ଜିନିଷ୍ଟେ ବନାବାର୍ ଲାଗି। ମୁଇଁ କାଣା ବନଉଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ଇଟା ଦେଖୁନ୍, ଇଟା ହେଲେ ମୋର୍ ମୁନୁମା, ମାନେ ମାଉସୀ କହେସନ୍, ଆମର୍ ଆଡ଼େ ତ ମୁନୁମା କହେସୁଁ, ହେଥିର୍ ଲାଗି। ଆଉ ସେମାନେ ଇଟା ବନେଇ ଦଉଛନ୍। ଆମର୍ ଯେନ୍ ଧାନ୍ ମାଣବସାରେ ଯେନ୍ ଧାନ୍ ଲାଗ୍ସି, ହେନ୍ତାଟା ବନେଇଦେବେ, ସେମାନେ ଜାନିଛନ୍। ଦୁଇ ତିନିଟା ବନାଲେ ମୋର୍ ମା ଘରର୍ ଲାଗି। ବେଲେ ମୁଇଁ ବି କହେଲି ମତେ ଗୁଟେ ବନେଇ ଦିଅ ବୋଲି, ହେଥିର୍ ଲାଗି ମୁଇଁ ହେଟା ଦୌଡ଼ି ଗଲି ଧାନ୍ ଆନିକେ। ଦେଖୁନ୍ କେତେ ସୁନ୍ଦର୍ ଇଟା ବନଉଛନ୍। ପହେଲା ଗଠେଇ ଦେଲେ ଦୁଇ ତିନିଟାକେ ମିଶେଇ କରି, ତାପରେ ଇଟା ବେଣୀ ଯେନ୍ତା ବନାସନ୍ ହେନ୍ତା ବନଉଛନ୍। ଦେଖବାର୍ ଲାଗି ସହଜ୍ ଏ, ବାକି କରି ନି ହୁଏ, ମୁଇଁ ତ ଜାନେନି। ଆପଣମାନେ ଜାନିଥିବେ କିଏ କିଏ, ସମସ୍ତେ ତ ଏ ନୁହଁତ ନା। ତ ଦେଖୁନ୍ କେତେ ସୁନ୍ଦର୍ ଇଟା ବେଣୀ ଲେଖେ ବନେଇ ଦଉଛନ୍। ଆଉ ଧାନ୍ ଯୁଡ଼େ ଯୁଡ଼େ ସେନେ ଜଏନ୍ କରୁଛନ୍, ତାପରେ ଇଟା ଫେର୍ ଗନ୍ଥୁଛନ୍। ଆଉ ବାପାର ଟିକେ ଦେହ ଭଲ୍ ନି ଥାଇ, ହେଥିର୍ ଲାଗି ସେମାନେ ଆସିଥିଲେ ଦେଖିକେ। ଆଉ ଆମେ ବି ଯାଇଥିଲୁ ବେଲେ ମତେ ଇଟା ସୁବିଧା ହେଲା, ନାଇଁ ହେଲେ ମୁଇଁ କେନେ କିଣିଥିତି। ଇନେ ବି ବସଉଛନ୍ ଯେ, ହେଲେ ବି ରେଟ୍ କରୁଛନ୍, 100-150 ଟଙ୍କା ନେଇଯାଉଛନ୍। ହେଥିର୍ ଲାଗି ମୁଇଁ ଘିନିନି। ମୁଇଁ ଯେବେ ଘରକେ ଗଲେ ମୁଇଁ ବନେଇ କହେବି। ମୋର୍ ବାପା ବି ଜାନସନ୍, ବାକି ଏନ୍ତାଟା ନି, ସେମାନେ ଗୁଟେ ଅଲଗା ଡିଜାଇନ୍ କରସନ୍। ହେଥିର୍ ଲାଗି ବାପାକେ କହିଥିଲି କରିଦେବାର୍ ଲାଗି। ସବୁ ବର୍ଷ ମୋର୍ ବାପା କରିଦେସନ୍ ବେଲେ ମୁଇଁ ଆନସି। ଦେଖୁନ୍, ଏଇଟା କେତେ ସୁନ୍ଦର୍ ହେଇଗଲାନ, ଇଟା ପୁରା କେତେ ସୁନ୍ଦର୍ ବି ଦିଶୁଛେ। ଆଉ ଏତେ ବଡ଼୍ ହେଇଗଲାନ, ବେଶୀ ବଡ଼୍ ହେଲେ ସୁନ୍ଦର୍ ନି ଦିଶେ, ଠିକ୍ ସାଇଜ୍‌ର ନେବି ବଏଲି। ଆଉ ଇଟା ମୁଇଁ କରି କହେଲି। ଇନେ ଦେଖୁନ୍ କେତେ ବଡ଼୍ ହେଇଗଲାନ। ଆଉ ଇଟା ତାର୍ ମାନେ ବେଶୀ ଶୁଖା ଧାନ୍ ହେଲେ ନି ହୁଏ, ଟିକେ କଞ୍ଚା କଞ୍ଚା ହେଇଥିବା। ଆଉ ଇଟା ଛିଡ଼େଇ ଛିଡ଼େଇ ଆନିକରି କରାହେସି। ଦେଖୁନ୍, ଇଟା କରିଦଉଛନ୍। ନିଜେ ବନାଲାଟା ପୂଜା କଲେ ଭଲ୍ ଲାଗ୍ସି। ଦେଖୁନ୍, ଇଟା ହେଇଗଲା, ବନେଇ ସାରିଦେଲେ। ଏଛେନ୍ ଇଟାକେ ଘୁରେଇ ଦଉଛନ୍, ଭାଉର୍ ଭାଉର୍ କରି ଘୁରେଇ ଦେବେ ଆଉ ଲାଷ୍ଟରେ ବାନ୍ଧିଦେବେ। ଆମର୍ ଇଆଡ଼େ ଝାଡ଼ୁ ବି ଏନ୍ତା ବନାସନ୍, ଯେ ଯେମାନେ ବନଉଛନ୍ ଜାନିପାରିଥିବେ। ଇଆଡ଼େ ଯେନ୍ତା ଝାଡ଼ୁ ଗନ୍ଥି କରି ବନାସନ୍, ହେନ୍ତା ହିଁ ଇଟା କରୁଛନ୍। ଆଉ ଇଟା ଏଛେନ୍ ଗୁଡ଼େଇ ଦଉଛନ୍ ଲାଷ୍ଟ ନେ। ଦେଖୁନ୍ କେନ୍ତା ସୁନ୍ଦର୍ ଦିଶୁଛେ, ଦେଖୁନ୍। ଲାଷ୍ଟ ନେ ଇଟା କରିଦେଲେ, ତାପରେ ଇନେ ଗୁଟେ ସୂତାରେ ବାନ୍ଧିଦେବେ। ଇନେ ଗୁଟେ ସୂତାରେ ବାନ୍ଧିଦେଲେ, ଆଉ ଦେଖୁନ୍, ଏଇଟା ଗଠେଇ ଦଉଛନ୍। ତାପରେ ଇଟା ଗଠେଇ କରି, ମାନେ ଯେନ୍ତା କି ନି ଖୁଲବା ଲେଖେ ସେଟା ଗଠେଇ ଦଉଛନ୍ ଟାଇଟ୍ କରି। ଦେଖୁନ୍ କେନ୍ତା ଦିଶଲା ଏଇଟା। ଏଇଟା ଭାଉଁରେ ଗୁରେଇ ଦେବେ ଏଛେନ୍। ସୂତାଥି ବାନ୍ଧିଦେଲେ। ତାପରେ ଦେଖୁନ୍, ଇଟା ଯେତ୍କି ଇଆଡ଼େ ସିଆଡ଼େ ହେଇଥିଲା, ପତେଇ ମାନେ ଯେନ୍ ବାହାରିଥିଲା, ସେଟାକେ କଇଁଚିରେ କାଟି ଦଉଛନ୍। ଇଟା ବନିଗଲା ଆମର୍ ମାଣବସା କରବାର୍ ଲାଗି ଆମର୍ ନୂଆ ଧାନ୍। ଇଟାକେ ମୁଇଁ ଆନିଛେଁ।